ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛ ସମସ୍ତେ? ଆଶା ଅଛି ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ସମସ୍ତେ ଭଲ୍ ହେଇକରି ଅଛୁ। ଆଉ ଆଜ୍ ସକାଲୁ ଗଧା ଗୁଡ଼ା ସାରିକିରି ସବୁ ସରଲାନ ମୋର୍ କବାର୍ କାମ୍। ମାଇକେ ପଠେଇ ସାରିଲୁନ, ତାର୍ ବାପା ଯାଇଛନ୍ ତାକର୍ କାମ୍ ଥି ଟିକେ। ଆଉ ଇଆଡ଼େ ମୋର୍ ତିଆରି ହେଇଗଲାନ ଚାହା, ଆଉ ଇଆଡ଼େ ହଉଛି ପିଠା। ଆଜି ମୋଟା ପିଠା ବନା ହଉଛି, ଚାଉଲ୍ ପିସାନ୍ ପେସେଇକିରି। ଆଉ ଇଆଡ଼େ ତାର୍ ବାପା ଆନିଛନ୍ ସୁନସୁନିଆ ଶାଗ୍ ଇଟା। ତାରପରେ କଲରା ବାହାର କରିଛେ ଭାଜବାର୍ ଲାଗି ଇଟା। ନାସ୍ତା ପତର କରୁ, ତାରପରେ କର୍ମା ରନ୍ଧା ବଢ଼ା। ତ ଆଜିର ଭିଡିଓଟା ପସନ୍ଦ ଆଇଲେ ଲାଇକ୍ କରବାଟା ନାଇଁ ଭୁଲବେ, ଯେନ୍ମାନେ ଆମର୍ ଚ୍ୟାନେଲ୍ ଥି ନୂଆ ନୂଆ ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ ଆଉ ସବସ୍କ୍ରାଇବ୍ ବି କରିଦେବେ ନୂଆ ମାନେ। ତ ଚାଲୁ ଆଜିର ଭିଡିଓକେ କଣ୍ଟିନ୍ୟୁ କରୁ। ଇଟା ହଉଛେ ଆମର ନାସ୍ତା, ପିଠା ଆଉ ଚଟନି। ନାସ୍ତା ନୁସ୍ତି ସାରଲା ବାଦ ରନ୍ଧା ଷ୍ଟାର୍ଟ କଲି ମୁଇଁ। ଇଟା ଚାଉଲ୍ ଲଗେଇ ଦେଇଥିଲି, ତାରପରେ କରଲା ଭଜା କରବାର୍ ଲାଗି କାଟିଥିଲି, ନୁନ୍ ପାଏନ୍ ଥି ପକେଇଥିଲି କରଲାକେ। ଯାଉଛେ ଶାଗ୍ ବାଛମି, କେତେବେଲେ ବାଛି ସାରମି ଯେ କିଏ ଜାନେ ବାଗି ଲାଗୁଛେ। ତ ଭାବଲି ପହେଲା କପଡ଼ା କପଡ଼ିକେ ଶୁଖେଇ ଦେସି, ତାରପରେ ବାଛି ବସମି, କାଏଁ ଯେ ଘଣ୍ଟା ଘଣ୍ଟା ଲାଗ୍ସି କିନି। ସୁନସୁନିଆ ଶାଗ୍ ହେଇଥିଲେ ଖାଇବାର୍ କେ ଇଚ୍ଛା ନାଇଁ ଲାଗେ ବାଛବାର୍ ଲାଗି ବୋଲିକିରି, ବହୁତ ଟାଇମ୍ ଲାଗ୍ସି ବାଛବାର୍ କେ। ବହୁତ ମେହନତ କେ ବାଦ ହି ସୁନସୁନିଆ ଶାଗ୍ ଖାଇ ହେସି। ଟିକେ ପାଏନ୍ ଶାଗ୍ ବି କହେସନ୍, ବହୁତ ଭଲ୍ ଲାଗ୍ସି। ପିଆଜ ଗୁଟେ ଦେଇକିରି ଖଟିଲେ ବି ବଢ଼ିଆ ଲାଗ୍ସି, ଆଉ ତାରପରେ ମାଖନ୍ ଦେଇକି ରାନ୍ଧଲେ ବି ବଢ଼ିଆ ଲାଗ୍ସି, ଦାଏଲ୍ ଥି ପରଝିବ ବେଲେ ବି ବଢ଼ିଆ ଲାଗ୍ସି। ଆଉ ଇ ଶାଗ୍ ଖାଇଲେ ଝୁମରା ଲାଗ୍ସି କହେସନ୍, ବହୁତ ସାରା ଲୋକ୍ କହେସନ୍ ଶୁନିଛେଁ, ବାକି ମୁଇଁ ତ ହେତ୍କି ଅନୁମାନ ନୁହେଁ କରେ। ବହୁତ ବଢ଼ିଆ ଶାଗ୍ ଏ, କାଏଁ ଯେ ସାର୍ ସୁପର୍ କିଛି ନାଇଁ ପଡ଼ବାର୍, ପାଏନ୍ ଥି ହେଇଥିସି, ଏକା ଖରାପ୍ ଜାଗା ମାନକେ ହେସି। କେନ୍ ଇଟା ଆନିକିରି ବିକୁଛନ୍ ଯେ କିଏ ଜାନିଛେ, କେତେ ଲୋକ୍ ଚାଷ୍ ବି କରୁଛନ୍। ଆଉ ତାର୍ ବାପା ଏଟା ଘିନି ଆନିଥିଲେ, ମୋର୍ ମା ଘର୍ ଗାଁ ଜଣେ ଚାଷ୍ କରିଛନ୍, ସେମାନେ ବିକୁଛନ୍ କହେଲେ, ଆଉ ଘିନିକିରି ଆନିଥିଲେ। ମତେ ଟିକେ ସଫା ନାଇଁ ଲାଗେ, କାଏଁ ଯେ କହ ଯେଇତା ହିଁ ହେସି କିନି ଏନ୍ତା ଶାଗ୍ ମାନେ, ବେଲେ ବିକବାର୍ ଲାଗି ଲୋକ୍ ଜାଗା ନାଇଁ ଦେଖବାର୍, ବିକମୁ ତ ପଇସା ହେବା କହୁଛନ୍, ଯେଇତା ହିଟା ଆନିକିରି ବି ବିକି ଦଉଛନ୍ କିନି, ବେଲେ ଟିକେ ଭଲ୍ ନାଇଁ ଲାଗେ ଖାଇବାର୍ କେ। ଶାଗ୍ ଡାଲ୍ ବି ଟିକେ ଭିରିଙ୍ଗ୍ ଭିରିଙ୍ଗ୍ ଲାଗ୍ସି। ଆଉ ଜହ ଇ ଭିରିଙ୍ଗ୍ ଲାଗବାଟା ବି ଭଲ୍ ନାଇଁ, ଗୁଟେ ବେମାର୍ ଜିନିଷ କି ଜହ ସଫା ସଫା ହେବାଟା ବି ଗୁଟେ ରୋଗ୍ ଏ। ଯେ କାଁ କରବ, ଟିକେ ଲାଗ୍ସି, ଛୁଆ ପିଲା ହେବାରେ ତ ନାଇଁ ଲାଗେ ବାଗି ଲାଗ୍ସି କାହାକେ ବି। ଆଉ ଜବ୍ ଛୁଆ ପିଲା ବରଖା ହେଇଯିବେ କିନି, ତାର ସଫା ସଫା ଲାଗ୍ସି ଖାଲି। କିଛିଟା ହେଲେ ଟିକେ, ତାର୍ ମାନେ ପୁରା ପୁରା ଲାଗ୍ବା ସବୁ ଜିନିଷଟା। ଏଥର ଛୋଟ୍ ଛୋଟ୍ ଛୁଆ ଥିଲେ ତ ସବୁ ସାନି ଘାଣ୍ଟି ହଉଥିବ, କିଛି ସବୁ ସମାନେ ଏ। ବାକି ଛୁଆ ପିଲା ବଡ୍ ହେଇଗଲେ ତାର ସଫା ସଫାଇ ଟିକେ ଭଲ୍ ଲାଗ୍ସି। ଆଉ ନିଜକେ ବି ଟିକେ ସଫା ନାଇଁ ହେଲେ ଭଲ୍ ନାଇଁ ଲାଗେ। ଆଉ ଛୋଟ୍ ଛୁଆ ଥିଲେ ତ କେତେବେଲେ ଝାଡା କରୁଥିବା, କେତେବେଲେ ଏକ କରୁଥିବା, ବାକି ହେତେବେଲେ ଚଲସି ସବୁଟା। ଆଉ ତେହେରେ ଛୁଚିନ୍ ଯେତେବେଲେ ହେଇଯିବ କିନି, ଛୁଆ ପିଲା ବଡ୍ ହେଇଯିବେ, ସବୁ ଜିନିଷ୍ ସାଫ୍ ସଫାଇ ହିଁ ଭଲ୍ ଲାଗ୍ସି। ବେଲେ ହେଥିର୍ଲାଗି ଖାନା ପିନା ବି ଟିକେ କିନି ସନ୍ତୁଷ୍ଟି ନାଇଁ ଲାଗେ, ବାହାରର୍ ଯେନ୍ ଘିନି ବି କିନି ଆନଲାଟା କିନି। ଚାଷ୍ କଲାଟା ତ କରୁଛନ୍, ବାକି ଯେନ୍ ଶାଗ୍ ଡାଲ୍ ଇ ଲଟା କଚରା ଜିନିଷଟା ମାନେ ବାହାରେ ହେସିଟା ବିକସନ୍ କିନି, ଯେଇତା ଇଟା ଆନସନ୍ ବେଲେ ଟିକେ ସନ୍ତୋଷ ନାଇଁ ଲାଗେ ଖାଇବାର୍ କେ। ତ କହେଲେ ତାର୍ ବାପା କି ତୁମର୍ ଗାଁର୍ ଲୋକଟେ ଆନିଥିଲା, ବେଲେ ସେନୁ ମୁଇଁ ଘିନିକିରି ଆନିଛେଁ, ଏଇଟା ବାଟୁ ତାହାକେ ଭେଟଲି ବେଲେ ଘିନି ଆନଲି କହେଲେ। ହଁ, ତ ଚାଲ ରାନ୍ଧି ହେଲେ ପକାମା କହେଲି ଇଟା, ଆଉ ସବୁଟା ସଫା କରୁଥିଲି। ମାଖନ୍ ବି ଆନିଦେଇଥିଲେ, ଶାଗ୍ ବି ଆନିଦେଇଥିଲେ, ମାଖନ୍ ଥି ରାନ୍ଧବୁ କହିକି ବଢ଼ିଆ ଲାଗ୍ସି। ମୋର୍ ଶାଶ୍ ବହୁତ ପସନ୍ଦ କରନ୍, ମାଖନ୍ ଥି ପ୍ରାୟ ରାନ୍ଧୁ ଆମେ, କେବେ ପିଆଜ ଥି ନାଇଁ ରାନ୍ଧି। ତ ଭାବୁଛେଁ ମାଖନ୍ ଥି ରାନ୍ଧତି କି ପିଆଜ ଥି କହିକି, ତ ମାଖନ୍ ଆନିଛନ୍ ତ ମାଖନ୍ ଦେଇଦେମି, ବାକି 2 ଦିନ 3 ଦିନ ହେବା ଦୁଇ ଲୋକକେ, ତ ଅଲଗା ଦିନେ ପିଆଜ ଥି କରମି ନ କହେଲି। ଏଇଟା ରାନ୍ଧା ବଢ଼ା କରି ବସଲି ମୁଇଁ। ଆଉ ଇଟା ବାଛା ବୁଛି କରୁନ୍ କରୁନ୍ ବହୁତ ଟାଇମ୍ ହେଇଥିଲା, ମୁଇଁ ରନ୍ଧା ଥିର୍ ଭିଡିଓ ନାଇଁ କରିନ। ଆପଣମାନେ ଜାନବେ ଶାଗ୍ ଖଟା ସଭେ ଜାନିଛନ୍ ନା, ପିଆଜ ଥି ଶାଗ୍ ଖଟିବାଟା କିଏ ନାଇଁ ଜାନିଛେ କି ମାଖନ୍ ଥି ଶାଗ୍ ରାନ୍ଧବାଟା ହେଟା ବି କିଏ ନାଇଁ ଜାନବା। ବେଲେ ସୁନସୁନିଆ ଶାଗ୍ କହେସୁଁ ଆମର୍ ଇଆଡ଼େ କହୁନ୍, ତ ପ୍ରାୟ ଲୋକ୍ ଖାଉଥିବେ ବି। କେତେ ଲୋକ୍ ପାଏନ୍ ଶାଗ୍ କହେସନ୍, ଯେନ୍ମାନେ ସୁନସୁନିଆ କହେଲେ ନାଇଁ ବୁଝନ୍, ପାଏନ୍ ଶାଗ୍ କହେଲେ ବୁଝବେ। ତ ମୁଇଁ ଦୁଇ ଆଡ଼ୁ ନାଁ କହିଦଉଛେଁ, ଆଉ କାଁ କାଁଟା ବି କହୁଥିବେ। ତ ଭାତ୍ ଦାଏଲ୍ ତ ହେଇଥିଲା ନ, ତାରପରେ କରଲା ଭଜା, ସୁନସୁନିଆ ଭାଜି, ଆଉ ତାରପରେ ମୁଇଁ କରମି ବେସନ୍ ଥି ତରକାରୀ କହିକିରି ମୁଇଁ ବେସନ୍ ବହରେଇଥିଲି। ଖାଲି ବେସନ୍ କେ ପିଠା କରିକିରି ମସଲା ଥି ରାନ୍ଧି ଦେଇଥିଲି, ଆଉ ମୁଇଁ ଭିଡିଓ ନାଇଁ କରିନ। ଆଉ ଭଲ୍ ନାଇଁ ଲାଗି ସେ ତୁନ୍ ଶାଗ୍, ନୂଆ ନୂଆ ତୁନ୍ ଶାଗ୍ ଭଲ୍ ଲାଗ୍ସି କିନି। ରନ୍ଧା ବଢ଼ା ସରଲା, ଯେନ୍ ଗରମ୍ ଲାଗୁଛେ ନାଇଁ କହନ। ସବୁ ମୋର୍ ରନ୍ଧା ବଢ଼ା ରେଡି ହେଇସାରିଛେ। ସିଧା ଖାଇଲା ବେଲେ ଦେଖା ହେବା, ଭିଡିଓ ଟିକେ ଏଡିଟିଂ କରସି, ବହୁତ ଟେ ଗରମ୍ ଲାଗୁଛେ। ଆଉ ପଙ୍ଖା ଚଲେଇକି ତ ଭଏସ୍ ଓଭର୍ ବି କରି ନାଇଁ ହେବାର୍, କାଁ ଘର ପଙ୍ଖା ଥି ଭଏସ୍ ଆଏବା କିନି। ତ ଚାଲୁନ୍ ସିଧା ଖାଇଲା ବେଲେ ଦେଖା ହେବା। ରାନ୍ଧି ସାରିକି ଟିକେ ରେଷ୍ଟ କଲି, ଟିକେ ଏଡିଟିଂ ଭଏସ୍ କଲା ପରେ ତାର୍ ବାପା ଆସିଗଲେ ଗାଧିକିରି, ଆମର୍ ଖାନା ପିନା ଆରମ୍ଭ ହେଇଗଲା। ମାହି ବି ଆସିସି ଠିକ୍ ବଢ଼ା ବଢ଼ି କରୁନ୍ କରୁନ୍। ତାରପରେ ମାଇ ପିଲା ଖାଇ ପକାଲୁ, ମାଜି ଘସି ଦେଲି, ଟିକେ ରେଷ୍ଟ କଲା ବାଦ ଆର ବେଲେ ଫେର୍ କଣ୍ଟିନ୍ୟୁ କଲି ଭିଡିଓକେ। ମିଠା ଚିଲା ସାଙ୍ଗେ ମାହି ଲାଗି ବନଉଥିଲି। ଖାନା ପିନା ବନାବାର୍ ଶୁରୁ ହେଇଗଲା। ମାହି ଏଇଟା ମିଠା ଚିଲା ଖାଇମି କହେଲା, ତାହେଲେ ମିଠା ଚିଲା ବନଉଛେ। ଆଉ ବହୁତ ଟେ ଗରମ ଲାଗୁଛେ କିନି। ଏଛେନ୍ ବଜଲାନ ଏଟା 7 ବାଜିକିରି 20 ମିନିଟ୍। ଆଉ ତାଲି ଚକେଲ୍ କରିଦଉଛେ ମୁଇଁ। ତାରପରେ ବନାମି ରୁଟି ତରକାରୀ ହେଲାନ। ଥଣ୍ଡା ହେଇଗଲା। ଆଉ ଖରା ଖରା ମାସର ଗରମି ହାରିଯିବା, ଯାହା ଗରମ ଲାଗୁଛେ ଯେ ଉପର ପଙ୍ଖା ଚଲାଲେ ବି ନାଇଁ କବବାର୍, ଉପର ପଙ୍ଖା ମାନେ ବି ଚଲବାର୍। କୁଲର୍ ଲଗାଲେ ଯେ ଶାନ୍ତି ଲାଗୁଛେ, ପାଏନ୍ ଭରିକିରି କୁଲର୍ ଚଲେଇକିରି ରନ୍ଧା ହଉଛେ ଇଟା। ତ ସିଧା ଆର ଦିନ ଭିଡିଓ କଣ୍ଟିନ୍ୟୁ କରୁଛେଁ। ମୋର୍ ମା ଘର୍ ଯିମା, ମୋର୍ ମାମାର ବର୍ଷି ଅଛେ ଆର୍ ଦିନରେ। ସକାଲୁ ସକାଲୁ ବାହାରି ଗଲୁ ଆମେ ତିନି ମାଇ ପିଲା ଏଟା ମୋର୍ ମା ଘର୍। ମୋର୍ ଆଈ ମା ଯେନ୍ ଖରାପ୍ ହେଇଗଲେ, ତାକର୍ ହଉଛେ ଆଜ୍ ବର୍ଷି, ତ ସମସ୍ତଙ୍କୁ ଡକା ହେଇଛେ ଏଇଟା। ତ ଆମେ ବାହାରୁଛୁଁ ଏଇଟା ମୋର୍ ମା ଘର୍ ଯିବାର୍ ଲାଗି ତିନି ମାଇ ପିଲା। ନିମା ମେଘା ତ ନାଇନ। ତ ଆମେ ବାଇକ୍ ଥି ତିନି ମାଇ ପିଲାଟା ବାହାରି ଗଲୁ। ସମସ୍ତେ ଯିବାର୍ ଥିଲା, ବାକି କାହାରିର୍ ସହଜ୍ ନାଇଁ ହେଲା। ଆଉ ଇଆଡ଼େ ତାର୍ ବାପାର୍ ବି ବୁକିଂ ହେଇଗଲା। ତାର୍ ପରେ ଆମେ ତିନି ମାଇ ପିଲାଟା ଗଲୁ। ତ ମୋର୍ ମା ଘର୍ ଅଛି ମୋର୍ ଶାଶ୍ ଘର୍ନୁ ପାଖେ 8 କିଲୋମିଟର। ତ ଜଲ୍ଦି ପହଞ୍ଚି ଯାଏସୁଁ ଘାଏକେ, ପାସର୍ ବାଟ୍ ଏ କିନି। ତ ଏଇଟା ମାହି ଭିଡିଓ କରିଦେମି କହୁଥିଲା, ପକେଇଦେବା କହିକିରି, ମତେ ଲାଗୁଥିଲା ଡର୍। ପୂଜା ଘରେ। ପାଇଲୁ? ହଁ, ରୋଲି ଡବା ଥି ପହେଲା। ଆମେ ଆସିଗଲୁ ଆମର୍ ଘରକେ। ଏଠି ଦେଖୁନ୍, ଆମର୍ ପୂଜା ଘରେ ଆଉ ପୂଜା ପାଠ ଚଲୁଥିଲା ସେନ, ତ ମୁଇଁ ସେନ ଭିଡିଓ ନାଇଁ ହେ କରେ। ଏନୁ ପହେଲା ଆସିଗଲୁ, କାଁ କାଁ ସାମାନ ନେବାର୍ ଥିଲା ବେଲେ ମୋର୍ ମା ସାଙ୍ଗେ ଏଇଟା ନେଇ, ଆଉ ତାର୍ ପରେ ଆସିଗଲୁ ଆମେ ମୋର୍ କାକା ଘରକେ। ଇନ ହେଇଥିଲା ନାସ୍ତା ଆଉ ରନ୍ଧା ହଉଥିଲା ଇନ ବେସନ ପକୋଡ଼ି, ଚଟନି। ଏଇଟା ଦୁଇ ଜଣ ଖାଉଥିଲୁ ଆମେ। ଆଉ ଛତିଆ ନେଇକିରି ଆଇଥିଲୁ। ମୋର୍ କାକା ମୋର୍ ଶାଶ୍ ଘର୍ ଗାଁନେ ହିଁ ଅର୍ଡର ଦେଇକି ଆଇଥିଲେ, ସବୁ ଇନୁ ଅନାଉନି କରସନ୍ କିନି, ତ ଧରିକିରି ଆଇଥିଲୁ ଆମେ ଏଇଟା ଛତି। କିଏ ଖାଇବା ହେଟା? ଇଟା ଦେଖ ତ, ମୋର୍ ଦିଅରକେ କାମ୍ ବୁତା ପଡ଼ି ଯାଇଛେ ଇଟା। ଆମର୍ କାହ୍ନା ବାବୁର୍ ଲାଗି ଚକେଲ୍ ଲେହାଟଉଛନ୍। ଆମର୍ ନଟଖଟ କାହ୍ନା, ସେ ଅଲଗା କରି ଖାଇବା। ପିଠା ପଣା ଚାଲିଛେ। ଜୁତାଟେ ମିଲିଛେ ତମକୁ। ଟିକେ କମ୍ କରି ଟିକେ ହେଇଦେ। ହଏ। ଇ ବା ବନ୍ଦ ହେଇଗଲା କେତେ କରି? ନାଇଁ, ନାଇଁ, ଚଲୁଛି। ହଁ, ଟିକେ ସିହି ଦେ। ଅଲଗା ଟିକେ, ହଁ। କାହିଁ, କାହିଁ, ଚାହାତି? ହଁ। ଏନ୍ତେ ତୁକାନ ବି ଖାଇସି। ସ୍ପେଶାଲ ତେଲ ବାଲା ଖାଇସି। ପୁଣି ପକନ୍ ଦିନ। ହେଁ, ସାଦା ଦେଖି ତେଲା ଖାତେ ରେ, ବୋଏ ଦେଖି ତେଲା ନି ଖାଏ। ଲାଲ ଲାଲ ବାଲା ନି ଖାଏ। ଲାଲ ଲାଲ ବାଲା ନି ଖାଏ। ମାନେ ଭିଟାମିନ୍ ଖା ତ ଖାଇ ଖାଇ ମୋଟା। ହଁ, ଜଣେ ମୋଟା। ମୋଟା ଦିଶେ ଏଇଟା। ମୋଟା ଦେଖୁଛେ ଟିକେ ଅଞ୍ଜଲି। ବାବୁ ବି ଟିକେ ବଢ଼ଲାନି ଏଥର। ହଁ, ହଁ, ହେଇଗଲା ରେ, ହେନ୍ତା ନେଇ ଯା, ନା ଖାଇବେଲେ। ନି ଖାଏ। ହଁ, ନେଇ ଯା। ସାଦା କଥା। ମୋରଟା ଖାଲି ଦେଖେଇ ହେଲା। ନାକି ବନ୍ଧା ଖାଉଛି। ମାହିର ବାପା ବାହାରି ଗଲେ ଘର୍ ଯିବାର୍ ଲାଗି ଇଟା, ତାପରେ ବୁକିଂ ଯିବେ କିନି, ତାକୁ ବଟେଇ ବୁଟା ଦେଲି ମୁଇଁ, ନାସ୍ତା କରିକି ସେ ପଲାଲେ, ବୁକିଂ ଯିବେ। ଆଉ ଆମେ ଆସିଲୁ ତିନି ନନ୍ଦ ଭାଉଜ ଇଟା ଛତି ବାଛବାର୍ ଲାଗି। ବାକି ପନିପରିବା କଟା ବଛା ହେଇସାରିଥିଲାନ, ମାଖନ୍ ଚନା, ଆଲୁ, ପାତରଘଣ୍ଟା, ଲେଥାଲି ସବୁ ତୁନ୍ ଶାଗ୍ ବି ଆମିଲ୍ ଖଟା କରାହେଇଥିଲା କିନି, ଛତିକେ ବାଛିକିରି ହଲ୍ଦି ପାନି ବତରେଇ ଦେଲୁ। ତାରପରେ ଘାଏ ଗଲେ ଚିପି ଚିପା ଦେମୁ କହେଲୁ। ଆଉ ଏଟା ଇନେ ପୂଜା ପାଠ ହଉଥିଲା ତ ଇନ ଟିକେ ଦେଖଲୁ, ପୂଜା ପାଠ ହଉଥିଲା ଆଉ ସରି ଆସିଥିଲାନ ପୂଜା ପାଠଟା। ଆଉ ମୋର୍ ବାପା କାକା ଦୁଇ ଲୋକ ବସିଥିଲେ। ତାରପରେ ସରିଗଲା ପୂଜା ପାଠ, ପିଣ୍ଡା ଓହ୍ଲେଇ ଯିବେ ଏଇଟା। ଆଉ ତାରପରେ କରବେ ଗୋଡ଼ ଧୁଆ ଧୁଇ ଜୁଆଇଁ ଭଞ୍ଜା ଜାତିର୍ ମାନଙ୍କୁ। ତ ମୁଇଁ ଆସିଗଲି ଟିକେ ଘରକେ। ଏଇନେ ଦୋଲି ଫାନ୍ଦିଥିଲା ମୋର୍ ମା ନିନି ମାନଙ୍କର ଝୁଲବାର୍ ଲାଗି, ତ ମୁଇଁ ବି ଟିକେ ଝୁଲି ଦେଖିଲି। ଆଉ ଯେନ ପାଞ୍ଚ ଲୋକ୍ ଜମା ହେଲେ ତ କଥାବାର୍ତ୍ତା ଜିନିଷ ଟିକେ କଥାବାର୍ତ୍ତା ଶୁନମା, ରିଅଲ୍ ବୟସ ଭର୍ତ୍ତି। ନେନି ତ ସେ 11 ବଜେ ରାତି କାଁ କଲା ବୁଝାବା? ବୁଝାବା ଯେ ସବ୍ ଘରକେ ଆସିଛନ୍, ଗଙ୍ଗା କେତେ ନେବୁ କଥା ଲାଗୁଥିଲେ। ବସ୍, ବସ୍, ବସ୍। ହଁ, ହଁ। କାଣା ଲାଗ୍ବା କହ? ହେଁ? ମୁଇଁ ଯାଉଛେଁ ଖାଇକରି। ବାହାରଲେ ତ ଯେ। ନାଇଁ ବାହାର। ସବୁ କୁନୁଆମାନେ ବାହାରି ବାହାରି ଯାଉଥିଲେ, ସଭେ ବାହାରେ ଏଇଟା ଠିଆ ହେଇକି ଡିସ୍କସ୍ କଲୁ ଟିକେ। ତାର୍ ପରେ ଗଲୁ ଆମର୍ ପୁରତର ଭିଉ ଟିକେ ଦେଖବାର୍ ଲାଗି। ତ ଏନ୍ତା ଅଛେ ଦେଖୁନ୍, ଆମର୍ ଗାଁ ପାଖେ ଅଛେ ନଦୀ, ପୁରା ନଦୀ ଖଣି ଅଛେ ଆମର୍ ଗାଁ ପୁରତ୍। ବହୁତ ସୁନ୍ଦରଟେ ଛୋଟିଆଟେ ଗାଁ, ବହୁତ ବଢ଼ିଆ ଲାଗ୍ସି। ନିଜର୍ ମା ଘର୍ ତ ନିଜକେ ଭଲ୍ ହିଁ ଲାଗ୍ବା। ଆପଣମାନଙ୍କୁ କେନ୍ତା ଲାଗଲା ଆମର୍ ପୁରତ୍ ଯେ କହେବେ ଦେଖିକିରି। ଆଉ ନଦୀ ଲାଗି ବହୁତ ବଢ଼ିଆ ଆଉ ତୀର୍ଥ ଜାଗାଟେ ବି ଆମର୍ ପୁରତଟା। ପଲସ୍ତରୀ ସେ ଆଶ୍ରମ ଅଛେ, ଇନ ମକର ମେଲା ବି ହେସି, ବହୁତ ସାରା ଲୋକ୍ ଆଏସନ୍। ଆପଣମାନେ ବି ଯଦି ଟାଇମ୍ ମିଲବା, 14-15 ଜାନୁଆରୀକେ ମକର ମେଲା ହେସି, ଆସବେ ଦେଖି। ଆଉ ଆମର୍ ନଦୀ ଅଛେ କିନି, ଡଙ୍ଗା ବସବାର୍ ମଜା ଯାହାକେ ନେବାର୍ ଅଛେ କିନି, ଯେନ୍ମାନେ ନାଇଁ ଡରନ୍, ଆସବେ ସିଓର। ଡଙ୍ଗା ବସବାର୍ ଲାଗି ବି ଲଞ୍ଚ ମାନେ ଅଛେ। ଇନ ବହୁତ ସାରା ଲୋକ୍ ଡଙ୍ଗା ଖେଲବାର୍ ଲାଗି ବି ଆଏସନ୍, ପିକନିକ୍ ବି ଆଏସନ୍, ତୀର୍ଥ ଜାଗା ବୋଲି ବି ଆଏସନ୍। ସ୍ୱୟମ୍ଭୂ ଶିବଲିଙ୍ଗ ଅଛେ ଇନ କିନି। ତ ଦେଖୁନ୍ କେଡ଼େ ସୁନ୍ଦର ଚାଷବାସ ହେଇଛେ ଆମର୍ ଗାଁ ପାଖେ ପାଖେ। ତ ରହେଲି, ଆଜିର ଭିଡିଓଟା ଇନ ରଖୁଛେ। ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ କରବେ। ନୂଆ ନେକ୍ସଟ ଭିଡିଓ ଫେର୍ ଦେଖା ହେବା। ରହେଲି, ଜୁହାର।